ଭୀଷ୍ମଟା ଶରଶଯ୍ୟାନେ ଥିଲେ, ତାକର ଶରୀର୍ ନେ ଚାରିଆଡ଼େ ଶରଟା ଗୁଥି ହେଇକରି ଲାଗିକରି ତଲେ ଯେନ୍ତା ପଡ଼ି ନାଇଁ ପାରି, ଯେନ୍ତା କି ଶର୍ ନେ ଶୁଇଲା ଭଲିଆ ଦିଶୁଥିଲେ। କେଡ଼େ କଷ୍ଟ ନେ ଥିଲେ। ଯୁଦ୍ଧ ସରିଗଲା, ଯୁଦ୍ଧ ସରିଗଲାକେ ଯୁଧିଷ୍ଠିର ରଜା ହେଲେ, ରଜା ହେଇକରି ଆସିକରି ଦର୍ଶନ କରୁଛନ୍। ଯୁଧିଷ୍ଠିର ସାଙ୍ଗେ କୃଷ୍ଣ ଆସିଛତ୍, ବ୍ୟାସ ସାଙ୍ଗେ ବହୁତ ଗୁଡ଼େ ମୁନି ଆସିଛତ୍, ସମସ୍ତେ ଗଦା ହେଲେ। ସେନେ ଯୁଧିଷ୍ଠିରକେ କିଛି ରାଜ୍ୟ ଚଲାବାର ଉପଦେଶ ଦେଲେ, ଆରୁ କୃଷ୍ଣକେ ସାମନାନେ କହେଲେ, ଠିଆ ହୁଅ ମୋର୍ ସାମନାନେ ବୋଲିକରି, ଆରୁ ଆଖି ମୁଜିଲେ। ଯେନ୍ଟା କି ଧାରଣା, ହଁ। ଆମର ଯେନ୍ତା ଧ୍ୟାନ, ଧାରଣା, ଯୋଗ ଯାକେ କହେସନ୍, ଅଷ୍ଟାଙ୍ଗ ଯୋଗ ଅଛେ, ଧାରଣା ଯୋଗ କଲେ, ଧାରଣା ମାନେ ହୃଦୟରେ ଧାରଣ। ଆମେ ହାତେ ଧରଲାଟାକେ ଧରୁଛୁଁ ବୋଲଛୁଁ, ହୃଦୟରେ ଯେନ୍ଟାକେ ଧାରଣ କରାଯାଏସି, ତାକେ କହେସନ୍ ଧାରଣା। ଧ୍ୟାନ, ଧାରଣା, ଏନ୍ତି ଅଛି କି ନାଇଁ? କୃଷ୍ଣ ତ ସାମନାନେ ଠିଆ ହେଇଛନ୍, ସେ କୃଷ୍ଣକେ ତାକର ହୃଦୟନେ ଧାରଣ କଲେ। ଯେନ୍ତା କି ଆଖି ବୁଜି ଦେଲେ, ଆଖି ବୁଜି ଦେଲେ ବି ଦିଶୁଛତ୍ କୃଷ୍ଣ ଶଙ୍ଖ ଚକ୍ର ଗଦା ପଦ୍ମ ଧରିକରି, ଚତୁର୍ଭୁଜନେ, ପୀତ ବସନ, ପୁରା ନୀଳ ମେଘ ଭଲିଆ ଦିଶୁଛନ୍। ତାକର ସ୍ମିତ ହାସ ବିଜଲି ମାରଲା ପରା ଦିଶୁଛେ। ସେ ହୃଦୟନେ ଧାରଣ କଲେ, ହେଲେ ଏଇ ସମୟାକେ ଭୀଷ୍ମ ଆଖ୍ ମୁଜି ଦେଇଥିଲେ ନା। ଆଖ୍ ମୁଜି ଦେଇଥିଲେ ବି ସେ ଦେଖା ପାଉଛନ୍, ଯେନ୍ତା କି ନୀଳବର୍ଣ୍ଣ ଭଗବାନ ଦିଶୁଛନ୍, ପୀତ ବସ୍ତ୍ର ପିନ୍ଧିଛନ୍, ବନମାଲ, ଚାର୍ ହାତ ହେଇଛନ୍, ହେଲେ କୃଷ୍ଣ ତ ଦୁଇ ହାତ ନେ ଥିଲେ ନା। ହେଲେ ଭୀଷ୍ମକେ ଦେଖା ଦଉଥିଲେ ଚାରଟା ହାତ, ଶଙ୍ଖ ଚକ୍ର ଗଦା ପଦ୍ମ ଧରିକରି ତାଙ୍କର ସାମନାନେ ଠିଆ ହେଇଛନ୍। ସେ ଭୀଷ୍ମ ଆଖି ବୁଜି ଦେଇକରି କଥା କିଛି ନାଇଁ କହି ସମସ୍ତଙ୍କେ ଯାହା କିଛି କହୁଥିଲେ ଆର୍ ତୁମ୍ ପଡ଼ିଦେଲେ। ତାରପରେ ଶଯ୍ୟାନେ ଶୁଇକରି ସେ ମନେ ମନେ ବିଚାର କରୁଛନ୍, ନି? ହେ ପ୍ରଭୁ, ଯେନ୍ଟା କି ଦିଶୁଛ ଚତୁର୍ଭୁଜ ମୂର୍ତ୍ତି, ଆକାଶନେ ନୀଳ ମେଘ ବର୍ଣ୍ଣ ଭଲିଆ ଦିଶୁଛ, ଗଲେ ବନମାଲା, ପୀତ ବସନ ଅଣ୍ଟାନେ ପିନ୍ଧିଛ, ଶଙ୍ଖ ଚକ୍ର ଗଦା ପଦ୍ମ ଧରିଛ, ତାଙ୍କର ମୁଡ଼େ ଅଲକା, ଅଲକା ମାନେ ହଉଛେ ବାଲ୍। ତାଙ୍କର ବାଲ୍ଟା ଲମ୍ବା ଲମ୍ବା କିନି, ଇଆଡ଼େ ବି କେତେ ବାଲ୍ ଏନ୍ତା ଏନ୍ତା ଢାବି ଢାବି ହେଇଥାଏ। ସେଟା ଆର୍ ବହୁତ ସୁନ୍ଦର ଦିଶୁथे ବୋଲିକରି ଇଟା ଭୀଷ୍ମ ଭାବୁଛେ, ସେ ରୂପଟା ମତେ ଦିଶୁ। ତାଙ୍କର ସ୍ମିତ ହାସ, ମାନେ ମୁଲ ମୁଲ ହସୁଥିସନ୍ ଭଗବାନ, ଯେନ୍ତା କି ମୃଦୁମନ୍ଦ ହାସ୍ୟ କହେସନ୍। ଯେନ୍ତା ଟିକେ ହସିଦେଲେ ତାଙ୍କର ରଙ୍ଗ ଅଧର କିନି। ତାଙ୍କର ଇଟା ହଉଛେ, ଏବେ ଯେନ୍ତା ଲିପଷ୍ଟିକ ଲଗଉଛତ, ଲାଲ ନାଇଁ କରୁଛତ କେଁ, ଭଗବାନଟା ହେଇ ରଙ୍ଗେ ବି ଲାଲ। ସେନ୍ତା ସେ ବିଜଲି ମାରଲା ପରା ଦିଶୁଛି। ହେ ପ୍ରଭୁ, ଯେନ୍ ପ୍ରକାରେ ମହାଭାରତ ଯୁଦ୍ଧ କରୁଥିଲ, ଯେତେବେଲେ ମୁଇଁ ତମକେ ଶର ମାରଲି, ଇଟା ଭୀଷ୍ମ ଭାବୁଛେ। କୃଷ୍ଣକେ ଦେଖି ଦେଖି ଭୀଷ୍ମ ଶର ମାରିଥିଲେ। କାଏଁଥିର୍ ଲାଗିନୁ କୃଷ୍ଣ କହିଥିଲେ ଯେ ମୁଇଁ ମହାଭାରତ ଯୁଦ୍ଧନେ ଅସ୍ତ୍ର ନାଇଁ ଧରେ। ଭୀଷ୍ମ ପ୍ରତିଜ୍ଞା କରିଥିଲେ ଯେ ହେ ପ୍ରଭୁ, ମୋର୍ ଲାଗି ତମେ ଅସ୍ତ୍ର ଧରବ, ଅସ୍ତ୍ର ଧରାମି ଏକା ଧରାମି ବୋଇଲେ। ଆରେ ଅର୍ଜୁନ ସାଙ୍ଗେ ଯୁଦ୍ଧ କଲା ବେଲକେ ଭୀଷ୍ମ କୃଷ୍ଣକେ ଶର ମାରଲେ ଯେ ଅର୍ଜୁନ କାଟି ନାଇଁ ପାରଲା ଭୀଷ୍ମର ଶର, କୃଷ୍ଣକେ ସବୁ ବାଜଲା। କୃଷ୍ଣଙ୍କର ତାକର ଛାତି ଭର୍ତ୍ତି ହେଇଗଲା, ଯେନ୍ଟା କି କବଚ କହେସତ୍, ଇନେ ପିନ୍ଧିଥିସତ୍ ଗୁଟେ ଡ୍ରେସ ଯେନ୍ଟା କି ଅସ୍ତ୍ର ନାଇଁ ଭେଦ କରବା ବୋଲିକରି, ତାର୍ ନାଁ ହଉଛେ କବଚ। ମୋର୍ ଶର ଯେତେବେଲେ ମାରିଦେନି ଯେ ତମର କବଚ ଭର୍ତ୍ତି ହେଇଗଲା, ଯେନ୍ତା ଅଲଙ୍କାର ଭଲିଆ ଦିଶଲା, ଦିଗ୍ଦାଗ୍ ମିଲମାଲ କରୁଥିଲା। ମୋର୍ ଶର ମାରବାର ଦେଖିକରି ତମେ ସୁଦର୍ଶନ ଧରିକରି ଯେନ୍ ଦୌଡ଼ି ଆସ୍ଲ, ରଥନୁ ଡେଗେଇ କରି କୃଷ୍ଣ ଧାଇଁ ଧାଇଁ ଆସ୍ଲେ କିନି, ଚକ୍ର ଧରିକରି ଆଜ୍ ତତେ ମାରମି ନା ବୋଲିକରି। ବଏଲେ ବଲରାମର ପାଦ୍ ଛୁଇଁକରି ଶପଥ କରିଥିଲେ ଯେ ମୁଇଁ ଅସ୍ତ୍ର ନାଇଁ ଧରେ ମହାଭାରତ ଯୁଦ୍ଧନେ ବୋଲିକରି। ହେଲେ ଭୀଷ୍ମ ଶର ମାରଲାକେ ଚକ୍ର ଧରଲେ ଆର୍ ଧାଇଁଲେ। କାଏଁଥିର୍ ଲାଗି ନି, ଅର୍ଜୁନକେ ରାଗ କରବାର୍ ଲାଗି। ଅର୍ଜୁନ ଭୀଷ୍ମକେ ମାରବାର୍ ଲାଗି ମନ୍ ନାଇଁ। କାଏଁଥିର୍ ଲାଗିନୁ ଆମର୍ ପିତାମହ, ବାପର ବାପା, ବହୁତ ସ୍ନେହ କରୁଥିଲେ, ଆମକେ କେତେ ଛୁଆ ଦିନୁ ପୁଷିଛ, କେନ୍ତା ଢଙ୍ଗେ ମୁଇଁ ମାରମି ବୋଲିକିରି ଅର୍ଜୁନ ମାରବାର୍ ଲାଗି ତାକର୍ ମନ୍ ନାଇଁ ଭୀଷ୍ମକେ। ସେଥିର୍ ଲାଗି କୃଷ୍ଣ ନିଜେ ଚକ୍ର ଧରଲେ, ଅର୍ଜୁନ ରାଗ ହୋ ବୋଲିକିରି। ଅର୍ଜୁନ ବୋଇଲେ, ପ୍ରଭୁ, ତମେ ଚକ୍ର କାହିଁ ଧରୁଛ? ଯେନ୍ କାମ ତୁଇ ନାଇଁ କରୁଛୁ, ମୁଇଁ କରବାକେ ପଡ଼ବା ବୋଇଲେ। ଇଆଡ଼େ ଭୀଷ୍ମ ଯେ ପ୍ରତିଜ୍ଞା କଲେ ଯେ ମୋର୍ ଶରନେ ଅସ୍ତ୍ର ଧରବ, ସେତେବେଲେ ଭୀଷ୍ମକେ ମାରବାର୍ ଲାଗି ଚକ୍ର ଧରଲେ ଆର୍ ଦୌଡ଼ିଲେ। ଇଟା ଭୀଷ୍ମ ଆଖ୍ ମୁଞ୍ଜି କରି ସେଟା ଭାବୁଛେ। ମୋର୍ ଶର ମାରନି ଯେତେବେଲେ, ତମେ ଯେନ୍ତା ରଥନୁ ଡେଗେଇ କରି, ଚକ୍ର ଧରି କରି, ନର୍ଦ୍ଦି ନର୍ଦ୍ଦି ଆସୁଥିଲ, ସେ ସମୟାକେ କେନ୍ତା ଦିଶୁଥିଲା? ମହାଭାରତ ଯୁଦ୍ଧନେ ମାନେ ଅସଂଖ୍ୟ ଲୋକ୍ ଚାଲୁଥିଲେ, ଘୋଡ଼ା ହାତୀ ଚାଲୁଥିଲେ, ଧୁଇଲ୍ ଉଡୁଥିଲା, ନାଇଁ? ଧୁଇଲ୍ ଉଡ଼ଲା, ତମର ଦେହେନେ ବି ଧୁଇଲ୍ ଭର୍ତ୍ତି ହେଇଥିଲା, ମୁଡ଼େ ବି ଧୁଇଲ୍ ଲାଗିଥିଲା। ସେନେ ଧାଇଁ ଆସୁଥିଲ, ତମର ଦେହନୁ ଝାଲ୍ ବିନ୍ଦୁ ବିନ୍ଦୁ ବାହାରୁଥିଲା। ସେ ଝାଲ୍ ନାଇଁ କେଁ, ଖରାକେ ଦିଗଦାଗ ମିଲମାଲ କରୁଥିଲା। ସେ ନର୍ଦ୍ଧୁ ନର୍ଦ୍ଧୁ ବାଟେ ତମର ଟୁଆଲ ପଡ଼ିଗଲା। ତଥାପି ମତେ ମାରବାର୍ ଲାଗି ତମେ ନର୍ଦ୍ଦି ଆସିଥିଲ। ମୁଇଁ ତମକେ ଦେଖି ଦେଖି ଶର ମାରୁଥିନି। ସେ ରୂପଟା ଦିଶୁ ବୋଲଛେ। ନାଇଁ? ମହାଭାରତ। ଶରେ ପଡ଼ିଛି ଆର୍। ଶରେ ପଡ଼ିଛି ଆର୍, ସେ ରୂପଟା ମୁଇଁ ଆର୍ ଥରେ ଦେଖମି। ଯେନ୍ତା ବିଜୟ ରଥରେ ସାରଥି ହେଇଥିଲ। ବିଜୟ ବୋଇଲେ ଅର୍ଜୁନ। ଅର୍ଜୁନର ନାଁ ବିଜୟ କି ନାଇଁ? ବିଜୟ ରଥରେ ସାରଥି ହେଇଥିଲ। ଯେତେବେଲେ ବିଜୟ କହେଲା, ମାନେ ଅର୍ଜୁନ କହେଲା ଯେ ମହାଭାରତ ଯୁଦ୍ଧ ଦୁଇ ପକ୍ଷର ମଝାମୁଝିକେ ମୋର୍ ରଥଟା ନେଇକରି ରଖ। ଯେ ମୁଇଁ ଦେଖମି, କାଣା ଦେଖମି ନୁ? ଦୁଇ ପକ୍ଷ ନେ କେନ୍ କେନ୍ ଯୋଦ୍ଧା ମାନେ ଆସିଛନ୍। ସେନୟୋରୁଭୟୋର୍ମଧ୍ୟେ ରଥଂ ସ୍ଥାପୟମଚ୍ୟୁତ। କେନ୍ତେ ବୋଇଲେ ନା? ଦୁଇ ଦଲର ମଝାମଝି ରଥକେ ରଖ। ତେଣୁ ଯାଇକରି ଦେଖଲା। ସେନେ ଦେଖିଦେଲା ଅର୍ଜୁନ ଯେ ସବୁ ନିଜର ଲୋକ ଅଛନ୍। ତତ୍ର ପଶ୍ୟତ୍ ସ୍ଥିତାନ୍ ପାର୍ଥ ପିତୃନଥ ପିତାମହାନ୍ ଆଚାର୍ଯ୍ୟାନ୍ ମାତୁଲାନ୍ ଭ୍ରାତୃନ୍ ପୁତ୍ରାନ୍ ପୌତ୍ରାନ୍ ସଖୀଂସ୍ତଥା। ପିତାମହ ଭୀଷ୍ମ, ମାନେ ବାପାର ବାପା ଅଛେ, ଆଚାର୍ଯ୍ୟ ଦ୍ରୋଣ ଗୁରୁ କୃପାଚାର୍ଯ୍ୟ ଅଛେ, ମାମୁଁ ଅଛେ, ଶକୁନି ମାମୁଁ, ଶଲ୍ୟ ମାମୁଁ ବି ଅଛେ, ଭାଇ, ଇଆଡ଼େ ବବାର ପିଲାମାନେ ଅଛତ୍, ଇଆଡ଼େ କକାର ପିଲା, ବବାର ପିଲା, କକାର ପିଲା ଯୁଦ୍ଧ ଚାଲୁଛନ୍। ସିଆଡ଼େ ବି ପିଲାମାନେ ଅଛତ୍, ଇଆଡ଼େ ବି ପିଲାମାନେ ଅଛତ୍। ତାର ଭାଇର ମିତା ମାର୍ସାତ୍ ଆଇଛତ୍, ଇ ଲୋକର ମିତା ମାର୍ସାତ୍, ସବୁ ତ ନିଜର ଲୋକ, ମାରମି ଆର୍ କାହାକେ ହେଲା। ଯେତେବେଲକେ ବିଷାଦ ହେଇକରି ଅର୍ଜୁନ ଚୁପଚାପ ବସିଗଲା, ମୁଇଁ ଯୁଦ୍ଧ ନାଇଁ କରେ, ଆର୍ କୌଣସି ଲୋକକେ ନାଇଁ ମାରେ। ନ କାଙ୍କ୍ଷେ ବିଜୟ କୃଷ୍ଣ ନ ଚ ରାଜ୍ୟ ଭୋଗାନି ଚ କିଂ ନୁ ରାଜ୍ୟେନ ଗୋବିନ୍ଦ କିଂ ଭୋଗୈର୍ଜୀବିତେନ ବା। ହେ କୃଷ୍ଣ, ମୋର୍ ଆଶା ନାଇଁ। କାଏଁଥିର୍ ଲାଗି ଆଶା ନାଇଁ? ଇ ଲୋକ୍ ମନକେ ମାରି କରି ମୁଇଁ ରଜା ହେବାର ଆଶା ଏକା ନାଇଁ ନା। କାଏଁଥିର୍ ଲାଗି ନୁ? ଯାର୍ ଲାଗି ଆମେ ଧନ ସମ୍ପତ୍ତି ଅର୍ଜୁଛୁଁ, ସେମାନେ ଆସିକରି ନେ ଯୁଦ୍ଧ କରି ଆଇଛନ୍। ନାଇଁ କେଁ? ହେ ଲୋକ୍ ମଲା ବଲକେ ଆମେ କାର୍ ଲାଗି ଅର୍ଜିମୁ ଆରୁ? ଯେଷାମର୍ଥେ କାଙ୍କ୍ଷିତଂ ନୋ ରାଜ୍ୟ ଭୋଗ ସୁଖାନି ଚ ତୈମେବସ୍ଥିତା ଯୁଦ୍ଧେ ପ୍ରାଣାସ୍ତ୍ୟକ୍ତ୍ୱା ଧନାନି ଚ। ଯାର୍ ଲାଗି ଆମେ ଧନ ଅର୍ଜୁସୁଁ, ଟଙ୍କା ସୁନା ଅର୍ଜୁସୁଁ, କାର୍ ଲାଗି? ପିଲା ଛୁଆର୍ ଲାଗି। ସେ ପିଲା ଛୁଆ ଖାଏବେ ବୋଲିକରି ଆମେ ଧନ ଅର୍ଜିଛୁଁ। ସେ ପିଲା ବି ଆଇଛେ ଏନେକେ ଯୁଦ୍ଧକେ, ସେ ବି ମରବା କି ବଞ୍ଚବା କାଏଁ ଗ୍ୟାରେଣ୍ଟି ଅଛେ? ହଁ, ସେଥିର୍ ଲାଗି ଇ ମନକେ, ନିଜର୍ ଲୋକକେ, ଅତି ନିଜର୍ ଲୋକକେ ମାରିକରି ମୁଇଁ କାଏଁ ସୁଖ ଅର୍ଜିମି? ମୁଇଁ ଯୁଦ୍ଧ ନାଇଁ କରେ ବୋଲିକରି ଯେତେବେଲେ ବିଷାଦ ହେଇକରି ଅର୍ଜୁନ ବସଲା ରଥେ, ସେତେବେଲେ ତମେ ଜ୍ଞାନ ଉପଦେଶ ଦେଇଥିଲ, ମାନେ କର୍ମ କରବାର୍ ଲାଗି। ସେତେବେଲେ କହିଥିଲ, କର୍ମଣ୍ୟେବାଧିକାରସ୍ତେ ମା ଫଳେଷୁ କଦାଚନ, ମା କର୍ମଫଳ ହେତୁର୍ଭୂର୍ମା ତେ ସଙ୍ଗୋସ୍ତ୍ୱକର୍ମଣି। ଏ ଅର୍ଜୁନ, ଆମେ କି ଇନେକେ ଆସିଛାଁ, ମର୍ତ୍ତ୍ୟ ଭୂମିକେ ଆସିଛାଁ। ମର୍ତ୍ତ୍ୟ ଭୂମି ହଉଛେ କର୍ମଭୂମି। ଇନେ ଯାହା କିଛି କର୍ମ କର୍ମା, ସେ କର୍ମର ଫଲ ଆର ଜନ୍ମରେ ଭୋଗ କର୍ମା। ଯଦି କର୍ମ ନାଇଁ କଲେ, କାଁ ବୋଲବେ? ଅଲସିଆ ତ ବୋଲବେ ନାଇଁ, ଅନାର୍ଯ୍ୟ କହେବେ ତାକେ। ମାନବରେ ଗଣନା ନାଇଁ ହୁଏ। ଅନାର୍ଯ୍ୟ ଯୁଷ୍ଟମସ୍ୱର୍ଗ୍ୟମକୀର୍ତ୍ତିକରମ ଅର୍ଜୁନ। ଅନାର୍ଯ୍ୟ ଭଲିଆ, ଯଦି ଅଲସିଆ ଭଲିଆ ରହେଲା ଯେନ୍ ଲୋକଟା, ବଏଲେ କାଁ ହେବା? ବହୁତ୍ ଦୁଃଖ ନାଇଁ ଗଲେ ଭୁକେ ମରବା କି ନାଇଁ? ନାଇଁ କେଁ? ଅଲସୁଆ ଦୁଃଖ ପାଏ। ସଂସାର ନେ କେନ୍ ଦୁଃଖ ପାଏସି ବେଶୀ କରି? ଅଲସିଆ ଲୋକ୍ ଏକା ଦୁଃଖ ପାଏବା। ଆର୍ ଯେନ୍ ଚକସିଆ ଲୋକ୍ ଦୁଃଖ ପାଏବା କେଁ? ଦୁଃଖ ନାଇଁ ପାଏ। ଅଲସିଆ ଲୋକ୍ ଏକା ଦୁଃଖ ପାଏବା। ଅଲସିଆ ଲୋକକେ ଗଣନା ନାଇଁ କରାଯାଏ ବଏଲେ। ତୁଇ କର୍ମକ୍ଷେତ୍ରକେ ଆସିଛୁ, ଯୁଦ୍ଧ ଭୂମିକେ ଆସୁଛୁ, ଆର୍ ଇନେ ଯୁଦ୍ଧ ନାଇଁ କରୁଛୁ ମାନେ ଅଲସଉଛୁ ବଏଲେ। ତୁଇ ଅଲସଉଛୁ। ଏ ଅଲସିଆ ଲୋକ୍ କେଭେ ନିସ୍ତାର ନାଇଁ ନା ତାର୍। କର୍ମ କରବ, ଯେନ୍ କର୍ମ ନେ କର୍ମର ଫଲ ଆର୍ ଜନ୍ମକେ ଭୋଗ କରବ, ସେ କର୍ମ କରି କରି ମରି ଯାଉଛ ବଏଲେ ବି ସ୍ୱର୍ଗ ପ୍ରାପ୍ତି। ହତ୍ୱା ବା ପ୍ରାପ୍ସ୍ୟସି ସ୍ୱର୍ଗ, ଜିତ୍ୱା ବା ଭୋକ୍ଷ୍ୟସେ ମହୀଂ, ତଦନୁତିଷ୍ଠ କୌନ୍ତେୟ ଯୁଦ୍ଧାୟ କୃତନିଶ୍ଚୟଃ। ଅର୍ଜୁନକେ କହେଲେ, ଯଦି ଜିତବୁ ବଏଲେ ରଜା ହେବୁ, ମଲେ ସ୍ୱର୍ଗ ପ୍ରାପ୍ତି। ସ୍ୱର୍ଗକେ ଯା କି ରଜା ହ, ଯେନ୍ଟା ବି ହ, ହେଲେ କର୍ମ ତ କରବୁ ନା, କର୍ମ ତ କରବାକେ ପଡବା। ହେ ରଙ୍ଗେ ବସିଥିଲେ ତ ନାଇଁ ହୁଏ ନା, ହେବା କେଁ? ନାଇଁ, ଆମେ ଡୁଲି ଖେତ୍ କେ ଗଲେ ସାପ୍ ଚାପ୍ ମରମା, ନାଇଁ ବୁଆ ଧାନ୍ ନାଇଁ ବୁନି ଯାଉଁ ବୋଲେ, ହେଲା ନାଇଁ କଡ଼ୁଆ? ହେନ୍ତା ଭଲିଆ କଥା କି ନାଇଁ? ମହାଭାରତ ଯୁଦ୍ଧ କେ ଆଇଛେ ଅର୍ଜୁନ, ମାନେ କର୍ମକ୍ଷେତ୍ର କେ ଆଇଛେ, ନାଇଁ, ନିଜର ଲୋକକେ ନାଇଁ ମାରେ, ଛାଡ଼ି ଦେଇ ବଏଲେ କେନ୍ତା ବନବାସ ଯିବା ଆର୍ ଥରେ, ବନବାସ ନାଇଁ ଯିବା? ସେଥିର୍ କୃଷ୍ଣ କହୁଛନ୍, କୃଷ୍ଣଙ୍କର ଜନ୍ମ ହଉଛେ କର୍ମ ଶିକ୍ଷା ଦେବାରଟା, ଲୋକକେ କର୍ମ ଶିକ୍ଷା ଦେବାରଟା। ଯାର୍ କାମ ସେ କର, କାହାକେ ଆଶ୍ରା ନାଇଁ କର। ଅର୍ଜୁନକେ ବି ବଏଲେ ଯେ ତୋର୍ କାମ ତୁଇ କର, ମତେ ସାହାଯ୍ୟ ନାଇଁ ମାଗବୁ ବଏଲେ, କାହାକେ ସାହାଯ୍ୟ ନାଇଁ ମାଗବୁ। ନାଇଁହେଲେ କୃଷ୍ଣ ଚାହିଁଥିଲେ ଗୁଟେ ଲୋକ୍ ଯୁଦ୍ଧ ନାଇଁ କରିଥିତେ, ଏକା ଥରେ ମାରି ଦେଇଥିତା, ପରଛା କରି ମାରି ଦେଇତା। ହେଲେ ଭଗବାନ ବୋଇଲେ ଯେ ଅଲସିଆ ଲୋକକେ ମୁଇଁ ସାହାଯ୍ୟ ନାଇଁ କରେ। ନାଇଁ ହେ? ଇ ଲୋକ୍ ଯୁଦ୍ଧ କରମୁ ବଏଲାକେ ସିନା କୃଷ୍ଣ ଗଲା, ରଥ ରୁତା ଚଲେଇ ଲାଗଲା, ନାଇଁହେଲେ ଯାଇଥିତା ହେ? ନାଇଁ। ଅଲସିଆ ଲୋକକେ ମୁଇଁ ସାହାଯ୍ୟ ନାଇଁ କରେ ବୋଇଲେ। ଉଦ୍ୟମିନୋ ହି ସିଦ୍ଧ୍ୟନ୍ତି କାର୍ଯ୍ୟାଣି ନ ମନୋରଥେ, ନ ହି ସୁପ୍ତସ୍ୟ ସିଂହସ୍ୟ ପ୍ରବିଶନ୍ତି ମୁଖେ ମୃଗାଃ। ଉଦ୍ୟୋଗ କଲେ ସର୍ବସିଦ୍ଧି, ତପସ୍ୟା କଲେ ଚିତ୍ତ ଶୁଦ୍ଧି। ତମେ ଯଦି ଆରମ୍ଭ କରବ, କାମଟା ହେବା କି ନାଇଁ ହେବା, ତାର ପରେ ଦେଖାଯିବା। ଗୋଟି ଗୋଟିରୁ କୋଟି, ନାଇଁ? ଗୁଟେ ଗୁଟେ କରି ହିସାବ କଲେ ଯେ 1 କୋଟି ହେବା, ଆର୍ ଏକାଥରେ 1 କୋଟି ଥିବା କେଁ? ନାଇଁ ତ ଥାଏ ନା। ସେଥିର୍ ଲାଗି ଉଦ୍ୟମିନୋ ହି ସିଦ୍ଧ୍ୟନ୍ତି, ଚେଷ୍ଟା କଲେ। ସେବା କାର୍ପଣ୍ୟ ଚେଷ୍ଟା ଫଲେ, କିବା ଅସାଧ୍ୟ ମହୀତଳେ। ସେବା କରବ, ଚେଷ୍ଟା କରବ, କାର୍ପଣ୍ୟ ହେବ, ମୁଡ଼ିଆ ବି ମାରବ, ବୋଇଲେ ପୃଥିବୀନେ କୌଣସି ଜିନିଷ ଅସାଧ୍ୟ ବୋଲିକିରି ନାଇଁ, ଯାହା ଇଚ୍ଛା ତାହା କରିପାରବ। ଆରେ ଆମେ ଆଗନୁ ବୋଲଛୁ, ଆଶା କି ନାଇଁ? ହେତକରି ଆଶା ଭଗବାନ ନେ ନାଇଁ ନା ଆମରଟା, ନାଇଁ? ହେତକରି ଆଶା ଭଗବାନ ନେ କଲେ ମୋକ୍ଷ ପାଏବା। ଆମେ ଧନ୍ ନେ ଯେନ୍ ଆଶାଟା କରୁଛେଁ, ଧନ୍ ନେ ଯେନ୍ ମନଟାକେ ଲଗଉଛେଁ, ହେତ୍କି ତ ଭଗବାନ ଠାନେ ନାଇଁ ଲଗାବାର୍ ନା। ନାଇଁ? ଇଟା ଭୀଷ୍ମ ଭାବୁଛେ, ଅର୍ଜୁନ କହେଲାକେ ଯେନ୍ତା ରଥ ମଝାମଝି ରଖଲ, ଅର୍ଜୁନ ଯୁଦ୍ଧ ନାଇଁ କରେଁ ବଏଲାକେ ତାକେ ଜ୍ଞାନ କିଛି କହେଲ, ସେ ଭୀଷ୍ମ କୃଷ୍ଣ ରୂପକେ ଦେଖି ଦେଖି ଆଖି ମୁଜି ଦେଲା, ମାନେ ଦେହଟା ତ୍ୟାଗ କରିଦେଲା। ସମସ୍ତେ ହାହାକାର ହେଇଗଲେ, ନାଇଁ, ମଲା ମଲା ବଏଲେ। ଏବେ ଯେନ୍ତା କେନ୍ ଗୁଟେ ଯଦି ମଲା ସମୟକେ ସମସ୍ତେ ବନ୍ଧୁ ବାନ୍ଧବ ପିଲା ଛୁଆନୁ ସବୁଆଡେ ଗଦା ହେଇଥିସା, ହେନ୍ତା ସମସ୍ତେ ଗଦା ହେଇଛନ୍। ସେନେ ଭୀଷ୍ମ ନେ କେନ୍ ଲୋକମାନେ ଗଦା ହେଇଛନ୍, ପଞ୍ଚ ପାଣ୍ଡବ ଅଛନ୍, ନିଜେ ସ୍ୱୟଂ କୃଷ୍ଣ ଅଛେ, ଆର୍ ବହୁତ ଗୁଡେ ଋଷି ମୁନି ଆସିକରି ସେନେ ଅଛନ୍। ଆକାଶ ନେ ଦେବତା ମାନେ ଦେଖୁଛନ୍। ଦେଖ, ସେ ଭୀଷ୍ମକେ ଦେଖୁତ୍ କି ନାଇଁ ଦେଖୁତ୍, କୃଷ୍ଣ ଅଛନ୍ ତ ଆସବେ ନା। ସମସ୍ତେ ଦେଖୁଛନ୍। ଦେବ ମାନବ ମୁନି ଋଷି ମାନକର ଭିତରେ ସମସ୍ତେ ଥାଇକରି ଭୀଷ୍ମଟା କୃଷ୍ଣକେ ଧ୍ୟାନ କରି କରି ଦେହ ତ୍ୟାଗ କରିଦେଲେ। ଓଁ ପୂର୍ଣ୍ଣମଦଃ ପୂର୍ଣ୍ଣମିଦଂ ପୂର୍ଣ୍ଣାତ୍ ପୂର୍ଣ୍ଣମୁଦଚ୍ୟତେ, ପୂର୍ଣ୍ଣସ୍ୟ ପୂର୍ଣ୍ଣମାଦାୟ ପୂର୍ଣ୍ଣମେବାବଶିଷ୍ୟତେ। ଓଁ ଶାନ୍ତିଃ ଶାନ୍ତିଃ ଶାନ୍ତିଃ। ଓଁ ସହନୌ ଭବତୁ ସହନୌ ଭୁନକ୍ତୁ ସହ ବୀର୍ଯ୍ୟଙ୍କରବାବହୈ, ତେଜସ୍ୱିନାବଧୀତମସ୍ତୁ ମାଂ ବିଦ୍ୱେଷାବହୈ। ଓଁ ଶାନ୍ତିଃ ଶାନ୍ତିଃ ଶାନ୍ତିଃ। ଓଁ ସର୍ବେ ସୁଖିନଃ ଭବନ୍ତୁ, ସର୍ବେ ସନ୍ତୁ ନିରାମୟାଃ, ସର୍ବେ ଭଦ୍ରାଣି ପଶ୍ୟନ୍ତୁ, ମା କଶ୍ଚିଦ୍ ଦୁଃଖଭାଗ୍ ଭବେତ୍। ଓଁ ଶାନ୍ତିଃ ଶାନ୍ତିଃ ଶାନ୍ତିଃ। बोलो बाल गोपाल की जय। भगवत स्वामी की जय। पुराण पुरुषाय की जय। सत्य सनातन धर्म की जय। नैमिषारण्य की जय। 88,000 साधु संत की जय। व्यासदेव की जय। शुकदेव की जय। सूत पौराणिक की जय। परीक्षित महाराज की जय। ଏ ଗ୍ରାମର ସର୍ବ ଦେବା ଦେବୀ କି ଜୟ। ଆପଣା ଆପଣା ପିତା ମାତା କି ଜୟ। ଆପଣା ଆପଣା ଗୁରୁ ଗୋବିନ୍ଦ କି ଜୟ। ବିଶ୍ୱର କଲ୍ୟାଣ ହେ, ବୋଲ ଆନନ୍ଦେ ହରି ହରି। ଶ୍ରୋତାମାନଙ୍କର ଧର୍ମ ଅର୍ଥ କାମ ମୋକ୍ଷ ଚତୁର୍ବର୍ଗ ଫଳ ପ୍ରାପ୍ତିରସ୍ତୁ, ବୋଲ ଆନନ୍ଦେ ହରି ହରି। बोलो प्रेम से और एक बार।